ହ୍ୟାଲୋ, ହାଏ, ନମସ୍କାର। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ତ ଭଲରେ ଅଛୁଁ। ଆଶା କରୁଛେଁ ଭଗବାନଙ୍କ ଦୟାରୁ ସମସ୍ତେ ଭଲରେ ଥିବେ ଆର୍ ଭଲରେ ବି ଥାଆନ୍ତୁ। ଆରୁ କାଲି ତ ବାହୁଡ଼ା ଯାତ୍ରା ଥିଲା। ବାହୁଡ଼ା ଯାତ୍ରାରେ ଆମେ ସବୁ ପିଠାପଣା ଅଧିକ ହେଇଯାଇଥିଲା ଘରେ, ତ ଆମେ ବହୁତ ଖାଇ ଦେଇକରି ଚୁପଚାପ ଶୋଇ ପଡ଼ଲୁ। ମୁଇଁ କିଚେନ୍‌କେ ଟିକେ ମନେ ନି ପକାଲିନ, କିଚେନ୍‌କେ ମାନେ ଲାଇଟ୍ ବନ୍ଦ କରବାର୍ ଲାଗି ମୁଇଁ ଆଉ ମନେ ନି ପକାଲି। ତ ମୋର୍ କିଚେନ୍‌ର ଅବସ୍ଥା ଟିକେ ଦେଖିନଉନ୍। ଆଜ୍ଞା ମାନେ, ଦେଖୁନ୍, ମୋର୍ କିଚେନ୍ ଉପରେ ଏତେ ସବୁ କିରା ଆକ୍ରମଣ କରି ପକେଇଛନ୍। ଯେତେବେଲେ ମୁଇଁ କିଚେନ୍‌କେ ପହଲା ପହଲା ଢୁକି ଗଲି ତ ଦେଖିଲି ଯେ ପାଦ୍ ପକାବାର୍ ଲାଗି ବି ଜାଗା ନାଇଁ ଥାଇ। ଏଇଟାକେ ଆମର୍ ଆଡ଼େ କହେସନ୍ ବତ୍ରି କିରା। ଆଉ ବତ୍ରି କିରା ଯେତେବେଳେ ବାହାରିସନ୍ ବାହାରକେ, ତ ସେତେବେଳେ ଧାନ୍ ବୁଣା ଆରମ୍ଭ ହେସି। କିରା ବାହାରକେ ବାହାରିବେ ଯେତେବେଳେ, ଧାନ୍ ବୁଣା ଆରମ୍ଭ ହେସି। ଧାନ୍ ବୁଣବାର୍ ଲାଗି ମାନେ ବତର୍ ହେଇଯାଇଥିସି। ସେଥିର୍ଲାଗି ଏଇଟାକେ ଆମର୍ ସାଇଡ଼୍‌ରେ ବତ୍ରି କିରା ବୋଲି କହେସୁଁ। ଆର୍ ଆପଣମାନଙ୍କର୍ ସାଇଡ଼୍ ମାନଙ୍କୁ କାଣା କାଣା କହେସନ୍, ଏଇଟାକେ କମେଣ୍ଟ ମାଧ୍ୟମରେ ଜଣାମୁ। ଏତେ କିରା, ବାପରେ, କିରା ଉପରେ କିରା।